ହଁ ଆଜ୍ଞା, ଆପଣଙ୍କର ନାଁ କାଏଁ ନା? ଆଜ୍ଞା, ମୋର୍ ନାଁ ସନ୍ତୋଷ କୁମାର ସାହୁ। ହଁ, ଆରୁ? ଯେ ଆପଣଙ୍କର ଗାଁରେ ଚାଷବାସ କେନ୍ତା, କେତେ ଦୂର ଗଲାନ? ଚାଷବାସ ଆଜ୍ଞା ବିଲକୁଲ ନି ଚଲବାର୍। ସେ ଜୁଲାଇ 13 କି 14 ତାରିଖ ଘାଏ ବର୍ଷିଥିଲା ଆଜ୍ଞା, ସେ ଦିନୁ ବିଲକୁଲ ଆର୍ ବର୍ଷା ବର୍ଷି ଦେଖାନି। ସବ୍ ପଲ୍ହା ମାନେ 1.5 ମାସ ହେଇଗଲାନି, ପଲ୍ହା ବୁଢ଼ା ହେଇଗଲାନ ଆଜ୍ଞା। ଏନ୍ତା ତ ସବୁ ଘଟଣା ଆଜ୍ଞା। ଯେ ଇଟା ପାଏନ୍ ନି ବର୍ଷବାର୍ ଯେ ନି ହେବାର୍ କି କେନ୍ତା ଲିଫ୍ଟ ଲୁଫ୍ଟ କାଣା କାଣା ମାନେ ହେଇଛେ କି? ଲିଫ୍ଟ ଫିଫ୍ଟ ତ ସୁବିଧା ନି ନ ଆଜ୍ଞା। ଯେନ ଗୁଟେ ଅଛେ ଲିଫ୍ଟ, ସେମାନେ ଟିକେ ଟିକେ କରିଛନ୍, ବାକି ସବୁ ଆମେ ଇନ୍ଦ୍ରକେ ଆଶା କରି ଜୁଗିଛୁଁ। ମେଘ ଆଉଛେ, ଫେର୍ ମେଘ ପଲେଇ ଯାଉଛେ, ପୁଟୁର ପୁଟୁର କରିଦଉଛେ, ପଲେଇ ଯାଉଛେ। ଏନ୍ତା କରି ଜୁଗି ଜୁଗି ହାତ ଦିନ ସରି ଯିବାର ଉପରେ। ଇନ୍ସୁରାନ୍ସ ପତର କରିଛୁ ଟିକେ ଟିକେ ଆଜ୍ଞା, ଯଦି ସରକାର ସାହାଯ୍ୟ ଦେବେ ବେଲେ ହେବା, ମିଲବା। ଯେ ଇ ଯେନ୍ ବର୍ଷା ନାଇଁ ହେବାର୍, ଆପଣମାନେ ଯେନ୍ ରହି ନି ପାରବାର୍, ଯେ ଆପଣ ସରକାରକେ କାଣା ଦାବି କରୁଛନ୍ କେଁ? ଦାବି କରବାର୍ ସବ୍ ଯୋଜନା କରୁଛୁ ଆଜ୍ଞା, କଥାବାର୍ତ୍ତା ହେଉନୁ, ଚାଷୀମାନେ ହଉଛୁଁ। ଯିମୁ, ରାସ୍ତା ରୋକ ଜାଣା ଗୋଟେ କର୍ମୁ ଆଜ୍ଞା, ଇ ଭିତରେ। ଆର୍ ଦିନା 4-5 ଦିନ ଟାକମୁ, ତାରୁ ଆର୍ ଧୈର୍ଯ୍ୟ ଧରି ନି ପାରୁନୁ ଆଜ୍ଞା। ହଁ, ସବୁ ତ ବରବାଦ ହେଇଗଲା। ଯାହା ମହାଜନରୁ ଋଣ ଋଣା ଆଣିଥିଲୁ, ସାର୍ ସୁରା ସବୁ, ଧାନ୍ ଧୁନା ସବୁ ବିହନ ଘିନିଆ ସେଥି ଚୋର୍ ହେଇଯାଇଛୁଁ। ଏନ୍ତା କରି ଅଛୁଁ। ଯେ ତୁମେ ସରକାରକେ କାଁ ବୋଲି ଦାବି କରବ, କାଣା ତୁମେ ପାଇବାର୍କେ ଚାହୁଁଛ? ପହଲା ତ କେତେ ସାହାଯ୍ୟ କରବା ଆଜ୍ଞା। ଯାହା ଯେନ୍ ଖର୍ଚ୍ଚା ଧାନ୍ ଧୁନା ବିହନ ବୁନା ଯେନ୍ କରିଛୁଁ, ନଙ୍ଗଲ ଯେନ୍ ଜୁତା ଜୁତି କରିଛୁଁ। ଯେ ତୁମେ ତାର୍ମାନେ ଆମର୍ ଇ ବଲାଙ୍ଗୀର ଜିଲ୍ଲାକେ ମରୁଡ଼ି ହଉ ବୋଲିକିରି ଦାବି କରୁଛ କେଁ? ହଁ, ହେଟା ଆମର୍ ପହଲା ଲକ୍ଷ୍ୟ ଆଜ୍ଞା। ବଲାଙ୍ଗୀର ଜିଲ୍ଲା ଆମର୍ 1 ନମ୍ବର ବ୍ଲକ୍ ଯିବା ଆଜ୍ଞା, କୁଟୁଲା ପଞ୍ଚାୟତ। ପହଲା 1 ନମ୍ବର ବ୍ଲକ୍ରେ କୁଟୁଲା ପଞ୍ଚାୟତ, ପହଲା ହିଁ 1 ନମ୍ବର ବ୍ଲକ୍ ହିଁ ମରୁଡ଼ି ଘୋଷଣା କରାଯାଉ। ଆମର୍ ପୁରା ଦାବି ସମ୍ପୂର୍ଣ୍ଣ ଭାବେ। ହଁ, ଠିକ୍ ଅଛି।